ନମସ୍କାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କୁ ସ୍ୱାଗତ ଜଣାଉଛେ ମା'ର ପାକଶାଲକେ। ଆଜି ଆମେ ବନାମା ହୋଲି ସ୍ପେଶାଲ ଦୁଇ ପ୍ରକାର ଖରାଦିନିଆ ସରବତ। ତ ତାର୍ ଲାଗି ଚାଲୁନ୍ ଷ୍ଟାର୍ଟ କର୍ମା। ଆମେ ମାଣ୍ଡିଆ ନେମା ବଡ଼୍ ଚାମଚ ଥି 4 ଚାମଚ। ଦେଖୁନ୍, ଏଟାକେ ଧୁଇକରି 2ରୁ 3 ଘଣ୍ଟା ବତରେଇ ଦେମା। ଇତାର୍ ସାଙ୍ଗେ ଆପଣମାନେ ବାଦାମ ଚାହିଁଲେ ବି ନେଇପାରବେ। ଦେଖୁନ୍, ବତରି ଗଲାନ। ଏଥର ଇତାକେ ଆମେ ଗୁଟେ ଗ୍ରାଇଣ୍ଡର ଜାର୍ ଥି ଗ୍ରାଇଣ୍ଡ କରିଦେମା। ପାଣି ସହିତ ଗ୍ରାଇଣ୍ଡ କର୍ମା। ଯେନ୍ମାନେ ଏଥିରେ ବାଦାମ ଦେବାର୍ ଲାଗି ଚାହିଁବେ, ବାଦାମ ବି ଦେଇପାରବେ, ନାହେଲେ ପୁଦିନା ପତ୍ର ବି ଦେଇପାରବେ, ଆଉ ଗ୍ରାଇଣ୍ଡ କରିଦେବେ ତାକେ। ଦେଖୁନ୍, ମୁଇଁ ଗ୍ରାଇଣ୍ଡ କରିଦେଲି। ଆଉ ଗୁଟେ ତାକେ ଛଲନିଥି ଛାନିଦେମା। ଆଉ ତାର୍ ଚୁପାକେ ଫିକିଦେମା। ଭଲ ଭାବେ ଛାନିଦେମା, ଚୁପା ଗୁଡ଼ାକ ନାଇଁ ଖାନ୍। ଏଟା ଭଲ୍ ନାଇଁ ଲାଗେ ଚୁପାଟା। ଦେଖୁନ୍, ଭଲ ଭାବେ ତାକେ ଛାନିକିରି ମୁଇଁ ଚୁପା ଗୁଡ଼ାକକେ ଅଲଗେଇ ଦେଲି। ଆମେ ଇତାକେ ନାଇଁ ରାନ୍ଧୁଁ, ଆଉ ଇତାର୍ ପାଣିକେ ଆମେ କଞ୍ଚା ବ୍ୟବହାର କର୍ମା। ତାପରେ ଆମେ ସେ ମାଣ୍ଡିଆ ପାଣିକେ ବ୍ୟବହାର କର୍ମା। ଏଇ ଚାମଚ ଥି, ବଡ଼୍ ଚାମଚ ଥି ମୁଇଁ 4 ଚାମଚ ମାଣ୍ଡିଆ ପାଣି ନେମି। ଆଉ ଏଇଟା ବନେଇକିରି ପିଇବେ, ଏଥିରେ ପେଟ ଥଣ୍ଡା ରହେସି, ଆଉ ଝାଉଁ ନାଇଁ ମାରେ, ଲୁ ନାଇଁ ଲାଗେ। ତାପରେ ମୁଇଁ ଗୋଲମରିଚ ଗୁଟେ ପିଞ୍ଚ ଦେଇଦେଲି, କଲା ନୁନ୍ 2 ପିଞ୍ଚ ଦେମି। ସାଦା ନୁନ୍ 1 ପିଞ୍ଚ। ଆଉ ପାଣି 1 ଗ୍ଲାସ୍ ପୁରା ଥଣ୍ଡା ପାଣି। ଆପଣମାନେ ଚାହିଁଲେ ଏଥିରେ ବରଫ ବି ଦେଇପାରବେ। ଆଉ ତାପରେ ଏଥିରେ ମୁଇଁ ଚିନି ଦେମି, 1.5 ଚାମଚ ଚିନି ଦେଇଦେମି। ଯେନ୍ମାନେ ଚିନି ନାଇଁ ଖାନ୍, ସେମାନେ ଖାଲି ନୁନ୍ ଦେଇକିରି ବି ଏଟାକେ ବନେଇ ପାରବେ, ନାଇଁ ବେଲେ ପାଣିଆ ଗୁଡ଼ ଦେଇକିରି ବନେଇ ପାରବେ। ଦେଖୁନ୍, ଚିନି ମେଲ୍ଟ ହେବାର୍ ତକ୍ ମୁଇଁ ଗୁଲେଇ ଦେଲି। ଆଉ ତାପରେ ଲେମ୍ବୁ ଚାର୍ ଭାଗର୍ ଭାଗେ ତାର୍ ରସକେ ମୁଇଁ ଦେଇଦେଲି। ଆଉ ତାକେ ଟିକେ ମିଶେଇଦେମି। ତିଆରି ହେଇଗଲା ଆମର୍ ମାଣ୍ଡିଆ ସରବତ। ତାକେ ଗାର୍ନିସିଂ କରିଦେମା ପୁଦନା ପତରରେ ଆଉ ଲେମ୍ବୁର ସ୍ଲାଇସ୍ରେ। ଆଉ ଗୋଟେ ଷ୍ଟ୍ରଟେ ଦେଇଦେଲେ ବହୁତ ଆରାମସେ ଜଣେ ପିଇ ପାରବା। ଆଉ ଏଟା ପିଇଲେ ଦିନ ଯାକ ଫ୍ରେଶ୍ ରହେସୁଁ। ଏଟା ଖରା ଦିନେ ବହୁତ ବଢ଼ିଆ କାମ ଦେସି, ଝାଉଁ ନାଇଁ ମାରେ, ଲୁ ନାଇଁ ଲାଗେ, ଆଉ ପେଟ ଥଣ୍ଡା ରହେସି। ତାପରେ ଆମେ ବନାମା ଦହି ସରବତ। ତାର୍ ଲାଗି ମୁଇଁ ଗୁଟେ ବାଉଲରେ, ଗୁଟେ ଗିନାରେ 4 ଚାମଚ ଦହି ନେମି। ଏଟାକେ ଲସି ବି ବୋଲସନ୍। ଆଉ ଏଟା ବହୁତ ପଞ୍ଜାବ ସାଇଡ଼୍ରେ ବହୁତ ପିସନ୍। ଆଉ ଗୁଟେ ଦାଇଲ ଘୁଟନି, ଏଟାକେ ଦାଇଲ ଘୁଟନି ବୋଲସନ୍, ସେଥିରେ ତାକେ ମୁଇଁ ଘୁଟି ଦେମି। ଏଟା ହ୍ୱିସ୍କର ସାହାଯ୍ୟରେ ବି କଲେ ଚଲବା। ଦେଖୁନ୍ ଏଟା, ଏଥିରେ ତାପରେ ବରଫ ଦୁଇ ଖଣ୍ଡ ଦେଇଦେମି। ଆଉ ବରଫ ଦେଲେ ଟିକେ ପାନିଆ ହେଇଯାସି, ବରଫ ନାଇଁ ଦେଇକିରି ଆପଣମାନେ ତାକେ ଘୁଟିକିରି ଫ୍ରିଜ୍ ଭିତରେ ରଖିଦେବେ ଥଣ୍ଡାରେ ପିଇବା ଲାଗି ବେଲେ ଠିକ୍ ହେବା। ତାକେ ଟିକେ ଫେର୍ ଘୁଟି ଦେଇକିରି ମୁଇଁ ରଖିଦେଲି। ହେଇଗଲା, ତିଆରି ହେଇଗଲା ଏଟା। ଏଟା ଗୋଟେ ଗ୍ଲାସ୍‌ରେ ଆମେ ସର୍ଭ କର୍ମା। ଏଥିରେ ଚାହିଁଲେ ଏକା ସାଙ୍ଗେ ଚିନି ବି ଦେଇଦେବେ ଆଉ ପେଡ଼ା ବି ଦେଇକିରି ତାକେ ମିଶେଇ ଦେବେ। ତାପରେ ଏଥିରେ ମୁଇଁ ଚିନି ଦେଇଦେମି, ଚିନି 1.5 ଚାମଚ ଦେଇଦେଲି। ତାପରେ ଲୁଣ ଗୁଟେ ପିଞ୍ଚ ଦେଇଦେଲି, ମିଠାକେ ବାଲାନ୍ସ କରବା ବୋଲିକିରି। ଆଉ ତାକେ ଭଲ୍ ଭାବେ ମିଶେଇ ଦେମି। ଆଉ ତାପରେ ଏଥିରେ ମୁଇଁ ପେଡ଼ା ଦେମି। ମୁଇଁ ଆଗରୁ କହିଛେଁ ପେଡ଼ା ଆଗରୁ ମିଶେଇ ଦେବେ ବୋଲିକିରି ଗୁଟେ ଯୁଡ଼େ, ତ ମୁଇଁ ଗୁଟେକେ ମିଶାମି। ଆଉ ତାପରେ ଗୁଟେକେ ଗାର୍ନିସିଂ କରମି। ଆଉ ତାପରେ ତାର୍ ଆଗରୁ ମୁଇଁ ମଲେଇକେ, ଦହିର ମଲେଇ ଯେନ୍ ଥିସି ସେଟାକେ ଦେଇଦେଲି। ଆଉ ଗାର୍ନିସିଂ ଲାଗି ପେଡ଼ାକେ ମୁଇଁ ଏନ୍ତା ଗୁଣ୍ଡ କରିକି ଦେଇ ଦଉଛେଁ। ଆଉ ପପିତା, ନିଜେ ଚାହିଁଲେ ପପିତା ବି ଦେଇପାରବେ, ଆଉ ଫ୍ରୁଟ୍ସ ବି ଦେଇପାରବେ। ମୋର୍ ପାଖେ ପପିତା ଥିଲା, ମୁଇଁ ପପିତାରେ ସଜେଇ ଦଉଛେଁ ତାକେ। ଆଉ କାଜୁ ଆଉ ବାଦାମକେ କାଟିକି ରଖିଥିଲି, ସେଟା ଦେଇଦେଲି। ଆଉ ଇଲାଚି ଗୁଣ୍ଡ ବି ତାର୍ ଉପରେ ଦେଇଦେଲି। ହେନ୍ତି ବି ପେଡ଼ାରେ ଇଲାଚି ଥିସି, ଦେବାର୍ ଚାହିଁଲେ ଦେବେ, ନାଇଁ ଦେବାର୍ ଲାଗି ଚାହିଁଲେ ନାଇଁ ଦେବେ। ଦେଖୁନ୍, ତିଆରି ହେଇଗଲା ଦୁଇଟା ଖରାଦିନିଆ ସରବତ, ହୋଲି ସ୍ପେଶାଲ। ଆଉ ଏନ୍ତା ବନେଇକିରି ନିଜେ ବି ପିଉନ୍, ଆଉ ଯେନ୍ ଗେଷ୍ଟ ଆସବେ ହୋଲିରେ ସେମାନକେ ବି ଦଉନ୍, ସେମାନେ ପୁରା ରିଫ୍ରେଶ ହେଇଯିବେ। ଆଉ ଏନ୍ତା ବନେଇକିରି ପିଉନ୍, ଆଉ ନିଜର ଅନୁଭବ ଅନୁଭୂତି ମତେ ସେୟାର କରୁନ୍। ହୋଲି ଲାଗି ସମସ୍ତଙ୍କୁ ମୋର୍ ହାର୍ଦ୍ଦିକ ଶୁଭକାମନା। ସମସ୍ତେ ଭଲ୍ ଭାବେ ହୋଲି ମନଉନ୍, ସୁରକ୍ଷିତ ଭାବେ ହୋଲି ମନଉନ୍। ଆଉ ଗୁଟେ ନୂଆ ରେସିପି ସାଙ୍ଗେ ମୁଇଁ ଆଇମି ଆର ଥରକେ। ହେପି ହୋଲି। ନମସ୍କାର।